2700 ଟଙ୍କା। ଡବଲ ଧଡ଼ି ମାତ୍ର 2700 ଟଙ୍କାରେ। ଏନ୍ତା ଦାମରେ ଦେଖୁନ୍, ଇ ଗୁଟେ ଶାଢ଼ୀର ଦାମ ଯେହେତୁ କୁହାଯାଇଛି, ଦେଖୁନ୍, ବାକି ଶାଢ଼ୀ ମାନେ ଭାବୁନ୍, ହେନ୍ତା ରେଟ୍ ହିଁ ଲାଗ୍ବା। ଦେଖୁନ୍, ପୁରା ହୋଲସେଲରୁ ବି ଶସ୍ତା ଦାମରେ ଆପଣମାନେ ଘିନି ପାରବେ। ଏଟା ଚିପ୍ ପ୍ରାଇସ୍‌ରେ ଆପଣମାନେ ସମ୍ବଲପୁରୀ ଶାଢ଼ୀ, ଡବଲ ଧଡ଼ିର ଶାଢ଼ୀ ମାନେ ଦେଖୁନ୍ କେତେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ଫେର୍ ପହଞ୍ଚି ଗଲିନ ଆମର ଗାଁର ବହୁତ ଜଣାଶୁନା ଆଉ ବହୁତ ଫେମସ୍ ସମ୍ବଲପୁରୀ ଶାଢ଼ୀ ବେପାରୀ ଘରକେ, ଯେନ୍ଟା କି ହେଲା ଲକ୍ଷ୍ମୀ ମେହେର ନାନୀ ଘର ଘରକେ। ଆଉ ଆଜିକା ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଆସିଯାଇଛେ ବିହାଘରିଆର ଖାସ୍ ଖାସ୍ କଲେକ୍ସନ। ଆଉ ତାଙ୍କନୁ ତ ଜାନିଥିବେ, ବହୁତ କମ୍ ଦାମରେ ବହୁତ ବଢ଼ିଆ ବଢ଼ିଆ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ମିଲି ଯାସି। ତ କେନ୍ତା କେନ୍ତା ଶାଢ଼ୀ ମିଲୁଛେ, କେତେ ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍। ଆଉ ଯେନ୍ ମାନେ ଦେଖୁଛନ୍, ଫେସବୁକରେ ଗୁଟେ ଗୁଟେ ସେୟାର କର। ତ ଚାଲୁନ୍, ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା। ଆଜକା ପୁରା ପାହାଡ଼ ବାଇ ଗଦେଇ ଦେଇଛନ୍ ଶାଢ଼ୀର। ଦେଖୁନ୍, ଷ୍ଟକ୍ ଦେଖୁନ୍, ଗୁଟେ ଗୁଟେ ଥାପିରେ 200-200, 300-300ଟା ଏନ୍ତା ହେବା, ହେତ୍କି ସାରା କଲେକ୍ସନ ଅଛେ। ଇଆଡ଼େ ବି ଦେଖୁନ୍ କେତେ ସାରା କଲେକ୍ସନ ଅଛେ। ଆଉ ଇଆଡ଼େ ବି ଦେଖୁନ୍, ପାଟର ହ୍ୟୁଜ୍ ଷ୍ଟକ୍ ଆଜକା ପୁରା ବାହାର କରାହେଇଛେ ପାଟ ଶାଢ଼ୀ। ଆଜି ଇହାନି ସବୁ ଦେଖମା। ଆଉ ଇଆଡ଼େ ଦେଖୁନ୍, ହ୍ୟାଙ୍ଗିଂ ବି କେତେ ବଢ଼ିଆ କରାହେଇଛେ। ତ ଯାଉଁ ତାଙ୍କନୁ ଡାଇରେକ୍ଟ ପଚରାମା। ତ ଦୁହିକୁ ଫେରକା ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ମୋର୍ ନାଁ ଲକ୍ଷ୍ମୀ ମେହେର। ଆଉ ଗାଁଟା ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟଟା ହଉଛେ ବରଗଡ଼। ବରଗଡ଼। ଆଉ ଆମର ଏଇ ଯେନ୍ ଦୋକାନଟା, ଆମର ଦୋକାନ ତ ନାଇଁ, ସେ ଘରେ। ଘରେ ହିଁ ଦୋକାନଟା ଅଛେ। ତ ଏଇଟା ଅଛେ କୁଷ୍ଟାପଡ଼ାରେ। ରେମଣ୍ଡା କୁଷ୍ଟାପଡ଼ାରେ ଅଛେ। କୁଷ୍ଟାପଡ଼ାର ଯେନ୍ଟା, ଏଇଟା, ଏଇ ପାଟଟା, ଏଇ କୁଷ୍ଟାପଡ଼ା ପାଟଟା କୁମ୍ଭାରପଡ଼ା ସାଙ୍ଗେ ଆଟାଚ୍ ଅଛେ। ଆଟାଚ୍ ଅଛେ। ଯେହେତୁ କୁଷ୍ଟାପଡ଼ା ବହୁତ ବଡ଼ ଏଇଟା ପଡ଼ା, ଏଇ ସାଇଡଟା ଯେନ୍ଟା ତାଙ୍କର ଘର ଯେନ ଅଛେ, କୁମ୍ଭାରପଡ଼ା ଯେନ୍ ଯୁବଜ୍ୟୋତି ଗଣେଶ ପୂଜା କ୍ଲବ୍ ଅଛେ, ସେ କ୍ଲବ୍ ପାଖେ ହିଁ ତାଙ୍କର ଘରଟା ଅଛେ। ଆପଣମାନେ ଯେନ୍ ମାନେ ଆସବେ, ଉପରେ ଦିଆଯାଇଥିବା ନମ୍ବରରେ କଲ୍ କରବେ ଯେ ତାଙ୍କୁ ନିଜେ ଯାଇକରି ଆପଣଙ୍କୁ ରିସିଭ୍ କରିକି ଆନବେ ଆଉ ସବୁ ଶାଢ଼ୀଟା ଦେଖିପାରବେ। ତ ଆଜିକା କେନ୍ କେନ୍ ଭେରାଇଟି ଦେଖମା ବିହାଘରିଆ? ଆଜି ତ ହେ ସବୁ ଆମେ ଯେନ୍ ଦେଖାସୁଁ ହେ ହିସାବରେ ଦେଖାମା, କିନ୍ତୁ ଆଜିକା କାଣା କର୍ମା, ଆମେ ବହୁତ କଲେକ୍ସନ ଅଛେ ତ ଦେଖାମା। ତ ଆଜି ରେଟ୍ କହେଲେ ବେଶୀ ଲେଟ୍ ହେଇଯିବା। ହଁ। ତ ହେଥିଲାଗି ବିନା ରେଟ୍ କହିକରି ବହୁତ ଗୁଡ଼ାଏ ଶାଢ଼ୀ ଦେଖାମା। ବହୁତ ଗୁଡ଼ାକେ ସେଟ୍ ଶାଢ଼ୀ ଦେଖାମା। ହଁ। ଆଉ ରେଟ୍ ଆଉ ଜାନିଛନ୍ ସମସ୍ତେ କେନ୍ ହିସାବରେ ହୋଲସେଲ ପ୍ରାଇସ୍ ବୋଇଲେ କାଣା, ଯେନ୍ମାନଙ୍କର ତାମାନେ ଯାହାକେ ଯେନ୍ ଶାଢ଼ୀ ପସନ୍ଦ ହେବା, ଡାଇରେକ୍ଟ ଟେଲିକଲ୍ କରବେ କି ହ୍ୱାଟ୍ସଆପ୍ ମେସେଜ ଦେବେ। ହଁ। ତାଙ୍କୁ ପୁରା ସହି ପ୍ରାଇସ୍ ଲାଗବା, ତାଙ୍କୁ ପୁରା ବେଷ୍ଟ ପ୍ରାଇସ୍ ଲାଗବା, ପୁରା ଚିପ୍ ପ୍ରାଇସ୍ ଲାଗବା। ପୁରା ହୋଲସେଲ ପ୍ରାଇସ୍‌ରେ ଆପଣମାନେ ଶାଢ଼ୀଟା ଘିନି ପାରବେ। ଯେନ୍ ଶାଢ଼ୀଟା ଇହାନି ଆଗକେ ଦେଖାବା, ଯଦି ପସନ୍ଦ କରବେ ବେଲେ, ସେଥିର୍ ଶାଢ଼ୀର ପ୍ରାଇସ୍ ଆପଣମାନେ ଫୋନ୍ କରିକି ପଚରାବେ କି ସ୍କ୍ରିନସଟ୍ ଦେଇକି ପଚରାବେ ବେଲେ ତାଙ୍କୁ କୁହାହେବା। ଇହାନି ଆମେ ପୁରା ବୁଲେଟ୍ ଟ୍ରେନ୍ ବାଗି ସ୍ପିଡ୍‌ରେ ବହୁତ ସାରା ଶାଢ଼ୀ ଦେଖାମୁ, କାଁ କରି ବେଲେ ଆଜିକା ପୁରା ହଜାର ହଜାର ଶାଢ଼ୀ ଅଛେ, ସବୁ ଶାଢ଼ୀ ଆଜିକା ଗୁଟେ ଭିଡିଓରେ କଭର କରମା। ତ ଯାଉଁ ଷ୍ଟାର୍ଟ କରମା। ଷ୍ଟାର୍ଟ କରମା, ପହଲା କେନ୍ଟା ଦେଖମା ଆଜିକା? ଚଉଡ଼ା ବର୍ଡରରୁ ଷ୍ଟାର୍ଟ କରମା। ଦେଖୁନ୍ କେନ୍ତା କେନ୍ତା କଲରରେ କେନ୍ତା କେନ୍ତା ଶାଢ଼ୀ ମାନେ, ବେଷ୍ଟ ଡିଜାଇନ ଶାଢ଼ୀ ମାନେ ଦେଖାହେବା ଆପଣଙ୍କୁ। ଆଜି ପ୍ରାଇସ୍ କେନ୍ସି ଶାଢ଼ୀର କୁହା ନା ହୁଏ, ଆପଣମାନେ ଫୋନ୍ କରବେ ଆଉ ପଚରାବେ, ଯେନ୍ ଶାଢ଼ୀଟା ପସନ୍ଦ ଲାଗବା ସ୍କ୍ରିନସଟ୍ କରି ପଚରାବେ, ଆଉ ସାଙ୍ଗେ ସାଙ୍ଗେ ରିପ୍ଲାଏ ଦିଆହେବା ଆପଣଙ୍କର ଲାଗି। ପୁରା ରେଡି ହେଇକରି ଅଛନ୍। ଆଉ ଏତାର ପୁରା ଫଟୋ ମାଗବେ ବେଲେ ବି ଆପଣଙ୍କୁ ଦିଆହେବା। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖବାର୍ କେ ମିଲୁଛେ ଆମର ରେମଣ୍ଡା ଗାଁନୁ। ପୁରା ହୋଲସେଲରୁ ବି ଶସ୍ତା ଦାମରେ ଆପଣମାନେ ଘିନି ପାରବେ। ଏଟା ଚିପ୍ ପ୍ରାଇସ୍‌ରେ ଆପଣମାନେ ସମ୍ବଲପୁରୀ ଶାଢ଼ୀ, ଡବଲ ଧଡ଼ିର ଶାଢ଼ୀ ମାନେ ଦେଖୁନ୍ କେତେ କ୍ୱାଲିଟି ବାଲା, ଏଟା ବ୍ଲାଉଜ ପିସ୍ ୱାର୍କ ବାଲା ବି କେତେଟା ଅଛେ। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବହୁତ ବଢ଼ିଆ ଅଛେ। ଆଉ ବଡିଟା ଦେଖୁନ୍ ବହୁତ ବଢ଼ିଆ ଅଛେ। ଲାଇଟ୍ କଲରରେ ଗୋଟେ। ଏଟା ଗୋଟେ ଦେଖୁନ୍, ଡବଲ ଧଡ଼ିର ଲାଇଟ୍ କଲରରେ ଗୋଟେ ଅଛେ। ଏଟା ଆଞ୍ଚଲ ଆସବା, ଏଟାର ଆଞ୍ଚଲ ବହୁତ ବଢ଼ିଆ ଅଛେ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ସାଇନିଂ ବି ପୁରା କେତେ ସାଇନିଂ ଅଛେ, ପାଟ ଶାଢ଼ୀ ବାଇ ସାଇନିଂ। ଏଟା ଟିକେ ଚଉଡ଼ା ଧଡ଼ି। ଏଟା ଦେଖୁନ୍, ଆମକୋସି ଡିଜାଇନର ଦେଖୁନ୍, ଚଉଡ଼ା ଧଡ଼ିର ସେ 10 ଇଞ୍ଚି ଧଡ଼ି ଅଛେ, ତଲେ ଅଛେ ଦେଖୁନ୍ ଧଡ଼ିଟା, ବହୁତ ବଢ଼ିଆ ଲାଗୁଛେ। ଏ ଡିଜାଇନ ମାନେ ଯାହାକେ ଯେନ୍ ଡିଜାଇନ ପସନ୍ଦ ଲାଗେ, ଦେଖୁନ୍ ଏକ୍ସେଲେଣ୍ଟ ଡିଜାଇନ ମାନେ ସବୁ ବାହାରବା ଆଜକା। ଖାଲି ଯେନ୍ ଯେନ୍ ଡିଜାଇନ ଦେଖୁଛନ୍, ଏଟା ହେଲା ଆଞ୍ଚଲ ଦେଖିଲେ, ବଡି ଦେଖୁନ୍, ପୁରା ଏକ ସେ ଏକ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ରେମଣ୍ଡା ଗାଁରୁ ଆପଣମାନେ ଘିନି ପାରବେ। ବିହାଘରିଆ ସ୍ପେଶାଲ ହୋଲସେଲରୁ ବି ଶସ୍ତା ଦାମରେ ଆପଣମାନେ ଘିନବେ। ଦେଖୁନ୍, ଆପଣ ଫୋନ୍ କରିକି ପଚାରୁନ୍, ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ପୁରା ହୋଲସେଲରୁ ବି ଶସ୍ତା ଦାମରେ ଆପଣମାନେ ଘିନି ପାରବେ। ଡବଲ ଧଡ଼ି, ଏଟା ଦେଖୁନ୍ ଆଞ୍ଚଲ, ଆଉ ତାର ବଡିଟା ଦେଖୁନ୍। ଏଟା ଗୁଟେ ବି ଦେଖୁନ୍ ଡବଲ ଧଡ଼ି କ୍ୱାଲିଟି ବାଲା। ଆର୍ ଡବଲ ଧଡ଼ିର ଆରମ୍ଭ କରାହେଲା, ଆଗକେ ଆଗକେ ୱେଟ୍ କରିଥାଉନ୍, କମ୍ ଦାମିକିଆ ଶାଢ଼ୀ। ବେବି ପିଙ୍କ ଏଟା ଦେଖୁନ୍। ଏଟା ବ୍ଲାଉଜ ୱାର୍କ ଅଛେ। ଏଟା ବ୍ଲାଉଜ ପିସ୍ ୱାର୍କ ଅଛେ। ଦେଖିଦେମା ଏଟା। ବ୍ଲାଉଜ ପିସ୍ ୱାର୍କ ବି ଦେଖିଦେମା। ଏଟା blouse work. Blouse piece work ଦେଖୁନ୍। ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଆପଣ ଯଦି ଅର୍ଡର କରବାର୍ ଲାଗି ଚାହୁଁଛନ୍, ସ୍କ୍ରିନସଟ୍ କରୁନ୍, ଉପରେ ଦିଆହେଇଥିବା ନମ୍ବର ସ୍କ୍ରିନସଟ୍‌ଟା ପଠେଇକରି ଆପଣ ଅର୍ଡର କରୁନ୍। ଏଟା ଦେଖୁନ୍ ଆଞ୍ଚଲ, ଏଟା ପୁରା ପ୍ରାଇସ୍ ଡିଟେଲ ଦିଆହେବା, ପୁରା ଫଟୋ ବି ଦିଆହେବା। ପିଙ୍କ କଲରର ଶାଢ଼ୀ ବହୁତ ଡିମାଣ୍ଡ ଅଛି। ବହୁତ ଡିମାଣ୍ଡ ଅଛି ଦେଖୁନ୍। ଆର୍ ରେଟ୍ ଉପରେ ଚିନ୍ତା ନାଇଁ କରୁନ୍, ରେଟ୍ ପୁରା ହୋଲସେଲ ରେଟ୍। ଦେଖୁନ୍। ଏଟା ଗୋଟେ କେନ୍ତା କଲର। ଏଟା ଗୋଟେ ଦେଖୁନ୍, କେତେ ବଢ଼ିଆ କଲର ଗୋଟେ, କେତେ ବଡ଼ ଆଞ୍ଚଲଟେ ଦେଖୁନ୍। ଆର୍ ବଡିଟା ଦେଖୁନ୍। ଜବରଦସ୍ତ ଦିଶୁଛେ, ଜବରଦସ୍ତ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ଆଉ ବି ଅଛି। କଲେକ୍ସନ ତ ଭରିଛେ ବହୁତ ସାରା ଡବଲ ଧଡ଼ି। ଆପଣମାନେ ସେଟା ଆସଲେ ଯାଇକିରି ଭିଜିଟ କରବେ ବେଲେ ଯାଇକିରି ସବୁ ଜାନି ପାରବେ କେତେ କ୍ୱାଲିଟି ବାଲା ଶାଢ଼ୀ। ଦେଖୁନ୍, ପୁରା ହୋଲସେଲରୁ ବି ଶସ୍ତା ଦାମରେ ଆପଣମାନେ ଘିନି ପାରବେ। ତାରପରେ ଦେଖମା, ଏ ଗୋଟେ ମେହେନ୍ଦି ବର୍ଡରର ଗୋଟେ, ଏଇଟା ବ୍ଲାଉଜ ପିସ୍ ବାଲା ନୁହେଁ ସେ କେଁ? ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା ଦେଖୁନ୍, ଏଇଟା ବ୍ଲାଉଜ ଅଛି। ଆଉ ତାର ବଡିରେ ଦେଖୁନ୍, ଏଥି ବି ବ୍ଲାଉଜ ଅଛି। ପୁରା ଦେଖୁନ୍, ହୋଲସେଲ ପ୍ରାଇସରେ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଯେନ୍ ଡିଜାଇନ ପସନ୍ଦ ଲାଗେ, ଏଇଟା ବହୁତ କମ୍ ରେଞ୍ଜରେ ଆସବା। ଆପଣମାନେ ଫୋନ କରି ପଚରଉନ୍। ଏ ଦେଖୁନ୍, ପରଭା ଡିଜାଇନ ଟାଇପର ହେନ୍ତା ଶାଢ଼ୀ, ଏଇଟା ଶଙ୍ଖ ଡିଜାଇନରେ ଅଛି। ଏଇଟା ଦେଖୁନ୍ ତାର ଆଁଚଲ ଆର୍ ତାର ବଡିରେ ଦେଖୁନ୍। ବହୁତ ଜବରଦସ୍ତ ଶାଢ଼ୀମାନେ ଦେଖବାର୍ କେ ମିଲୁଛେ। ଆପଣମାନେ ଘିନି ପାରବେ ରାମଣ୍ଡା ଗାଁରୁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। କେତେ ବଢ଼ିଆ ବଢ଼ିଆ କ୍ୱାଲିଟିର ଶାଢ଼ୀ ଦେଖୁନ୍, ଏଟା ପେରେ ପେରେ ଡିଜାଇନରେ ଅଛେ ଶାଢ଼ୀଟା। ତାରପରେ ଦେଖୁନ୍, ହାତୀ ତଲେ ଯାଇକରି ତଲେ ମୟୂର, ଆଉ କାମ ଦେଖୁନ୍ ଟେରାକୋଟାର ଅରେଞ୍ଜ କଲର। ଏଟା ଡବଲ ବର୍ଡର, ସୂତା ବର୍ଡରରେ ଅଛି। ଡବଲ ବର୍ଡର, ସୂତା ବର୍ଡର। ଇ ସିଲ୍କ ବର୍ଡରରେ, ବାକି ସୁପାରୀ ଫୁଲରେ ଅଛି। ସୁପାରୀ ଫୁଲରେ ଅଛି, ଦେଖୁନ୍। ଏଟା ଆଞ୍ଚଲ। ଏଟା ଆଞ୍ଚଲ, ଏଟା ବାହାର କରି ଇଆଡ଼େ ଦେଖୁନ୍ ଗୁଟେ ଶାଢ଼ୀ, କେତେ ସାରା ଭେରାଇଟି ଦେଖା ଯାଉଛି ଦେଖୁନ୍। ବହୁତ ଶସ୍ତାରେ ଏଟା ସମ୍ବଲପୁରୀ ଶାଢ଼ୀ ଦିଆ ହେବା ଆଜିକା। ଆପଣମାନେ ଫୋନ କରୁନ୍, ପୁରା ଚିପ୍ ପ୍ରାଇସରେ ଆପଣମାନେ ଘିନି ପାରବେ। ଏଟା ଦେଖୁନ୍, ଏଟା ଗୁଟେ ପେରେ ପେରେ। ଏଟା ଗୁଟେ ଦେଖୁନ୍, ପେରେ ପେରେ ଡିଜାଇନରେ ଅଛେ। ବହୁତ ସାଇନିଂ ଅଛି ଏଟା। ବହୁତ ସାଇନିଂ ଦେଖୁନ୍, ରାମା ଗ୍ରୀନ କଲର ଦେଖୁନ୍, କ୍ୱାଲିଟି ଟିକେ ଦେଖୁନ୍, ଏକଦମ ବଢ଼ିଆ ଅଛେ ଶାଢ଼ୀ। ଏଟା ଦେଖୁନ୍, ପେରେ ପେରେ ଡିଜାଇନର, ଏଟା ଦେଖୁନ୍ ରାମା ଗ୍ରୀନ କଲର। ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ, ଶାଢ଼ୀଟା ଅର୍ଡର କରୁନ୍, ଆପଣଙ୍କୁ ସବୁ ଦିଆହେବା। ବାଇ ପୋଷ୍ଟ ମାଧ୍ୟମରେ ଆପଣଙ୍କୁ 2ରୁ 3 ଦିନ ଭିତରେ ପହଞ୍ଚି ଯିବା। ଯେନ୍ ଶାଢ଼ୀଟା ପସନ୍ଦ କରବେ, ଆପଣ ଘିନି ପାରବେ। ଦେଖୁନ୍, ଏଟା ବି ଦେଖୁନ୍ କେତେ ବଢ଼ିଆ ମଡେଲରେ, ଏଟା ବି ଦେଖୁନ୍, ଏଟା ଲୋ ରେଞ୍ଜରେ ଆସବା, ଚଉଡ଼ା ବର୍ଡରରେ ଅଛେ। ଦେଖୁନ୍, ଏଟା ବହୁତ କମ୍ ପ୍ରାଇସରେ ଆସିଯିବା। ଜବରଦସ୍ତ କ୍ୱାଲିଟିର ଶାଢ଼ୀ। ଏଟା ଗୁଟେ ବକ୍ସ ପ୍ୟାଟର୍ନ। ବକ୍ସ ପ୍ୟାଟର୍ନ ଅଛେ, ଦେଖୁନ୍ ଏଟା। ଏଟା ଗୁଟେ ପେରେ ପେରେ ଡିଜାଇନ। ଏଟା ହେଲା ଦେଖୁନ୍, ପେରେ ପେରେ ମଡେଲ ଅଛେ। ଏଟା ଗୁଟେ ବକ୍ସ ପ୍ୟାଟର୍ନ ଅଛି। ଦେଖୁନ୍, ବକ୍ସ ପ୍ୟାଟର୍ନ ଭିତରେ ଦେଖୁନ୍, ଚକ୍ର ଚକ୍ର ଡିଜାଇନ ଅଛେ, କେତେ ବଢ଼ିଆ ଶାଢ଼ୀ ଦିଶୁଛେ ଦେଖୁନ୍, ଆପଣମାନେ ଘିନି ପାରବେ। ସପ୍ତା ଶାଢ଼ୀ, ସେ ମାଛ ଶାଢ଼ୀ। କେଡ଼େ କେଡ଼େ ମାଛ ଦେଖୁନ୍, ସପ୍ତା ଶାଢ଼ୀ। ତାରପରେ ଦେଖୁନ୍, ଏଟା ଗୁଟେ ବହୁତ ବଢ଼ିଆ ଡିଜାଇନଟେ ଦେଖୁନ୍, ଏଟା ବି ବହୁତ ଫେମସ୍ ଡିଜାଇନଟେ। ଏଟା ଦେଖୁନ୍ ଆଁଚଲ, ଆର୍ ତାର ବଡିଟା ଦେଖୁନ୍, କ୍ୱାଲିଟି ଦିଶୁଛେ ଏକା ଶାଢ଼ୀର। ତାରପରେ ଏଟା ବ୍ଲାଉଜ ପିସ୍ ନା ଆସେ ଶାଢ଼ୀରେ, ଯେନ୍ଟା ଦେଖାଲା ଇହାଛେନେ। ତାରପରେ ପତ୍ର ଡିଜାଇନ ଗୁଟେ ଦେଖୁଛେଁ ଆମେ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ ଆଜିକା ଗୁଟେ ନୂଆ ଟାଇପର ଭିଡିଓ। ଆପଣଙ୍କୁ କେନ୍ସି ଶାଢ଼ୀର ପ୍ରାଇସ୍ ନାଇଁ କୁହାବାର। ଆର୍ ଯଦି ପ୍ରାଇସ୍ ଜାନବାର ଲାଗି ଚାହୁଁଛନ୍ ବେଲେ ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ଟା ପଠଉନ୍, ଯେନ୍ ଶାଢ଼ୀର ଆପଣ ପସନ୍ଦ ଲାଗୁଛେ, ସେଥିର୍ ପ୍ରାଇସ୍ ଡିଟେଲ୍ ଆଉ ପୁରା ଫଟୋ ଆପଣଙ୍କୁ ଦିଆହେବା। ଆଉ ରେଟ୍ର ଚିନ୍ତା ନାଇଁ କରିବେ, ପୁରା ହୋଲସେଲ୍ ପ୍ରାଇସ୍ ହିଁ ଲାଗ୍ବା। ଆଉ ଯେନ୍ମାନେ ତ ଜାନିଛନ୍, ଆଗରୁ ବି ରେଟ୍ ବି ଜାନିଥିବେ, ସେନ୍ତା ହିସାବରେ ହିଁ ପ୍ରାଇସ୍ ଲାଗ୍ବା। ଦେଖୁନ୍, ଟେରାକୋଟାରେ ଦେଖୁନ୍, ପରଭା ଡିଜାଇନ ଟାଇପର ଅଛେ, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖୁନ୍, ଯାହାକେ ଯେନ୍ଟା ପସନ୍ଦ ଲାଗୁଛେ। ଭିଡିଓଟା ଲେନ୍ଦି ନାଇଁ କରୁନ୍, କମ୍ ସମୟରେ ଆପଣ କେତେ ସାରା ଶାଢ଼ୀ ଦେଖିପାରବେ। ଦେଖୁନ୍, ବିହାଘରିଆ ସ୍ପେଶାଲ ଯେହେତୁ ଜହ ଜହ ଶାଢ଼ୀ ଦେଖିପାରୁନ୍। ଆପଣଙ୍କର ଲାଗି ଏଇଟା ଦେଖୁନ୍, କେତେ ବଢ଼ିଆ ବଢ଼ିଆ କ୍ୱାଲିଟିର ଶାଢ଼ୀ ମାନେ ଦେଖୁନ୍, ସମ୍ବଲପୁରୀ। ଯେନ୍ ଶାଢ଼ୀ କହିବେ, ଫଟୋ ପୁରା ପୁରା ଫଟୋ ଆପଣଙ୍କୁ ପୁରା ବଢ଼ିଆ ସେ HD କ୍ୱାଲିଟିର ଫଟୋ ଦିଆହେବା। ଆପଣମାନେ ଯେନ୍ ଶାଢ଼ୀ ବି ପସନ୍ଦ କରୁଛନ୍ ଦେଖୁନ୍। ଆଉ ଆପଣ ଏଇଟା ଗୁଟେ ଏନ୍ତା ଦୁକାନଟେ ଦେଖୁନ୍, ଯେନ୍ତା ରେଞ୍ଜର ଶାଢ଼ୀ ଖୁଜବେ ସବୁ ତାକର୍ନୁ ମିଲି ଯାସି। ପାଟ ଶାଢ଼ୀନୁ ନେଇକରି, କମ୍ ଦାମିକିଆନୁ ନେଇକରି, ଦାମିକିଆନୁ ନେଇକରି, ସବୁ ପ୍ରକାର ଶାଢ଼ୀ କଲେକ୍ସନ୍ ଆଭେଲେବଲ୍ ଅଛି। ତାରପରେ ଦେଖମା ପେପର ବର୍ଡରର ଟେରାକୋଟା ଡିଜାଇନ ଅଛି ଦେଖୁନ୍, ଥାନ ଶାଢ଼ୀ ବହୁତ ଜୋରଦାର ଅଛେ। ଏଇଟା ହେଲା ଦେଖୁନ୍ ଆଁଚଲ, ଆର୍ ତାର ବ୍ଲାଉଜ ପିସ୍ ବି ଅଛେ, ପେପର ବର୍ଡର ଟେରାକୋଟା ଡିଜାଇନରେ ଦେଖୁନ୍। ଯାହାକେ ଶାଢ଼ୀ ପସନ୍ଦ ଲାଗେ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ଦେଖୁନ୍, ଡବଲ ସପ୍ଟା, ଡବଲ ବର୍ଡରରେ ସପ୍ଟା, ପେପର ବର୍ଡରରେ ସପ୍ଟା ଦେଖୁନ୍। ଏଇଟା ବି ଗୁଟେ ଦେଖୁନ୍, ତାରପରେ ଏଇଟା ଗୁଟେ ଦେଖୁନ୍ କଲେକ୍ସନ୍, କେତେ ବଢ଼ିଆ ଦିଶୁଛେ ଶାଢ଼ୀଟା। ଏଇଟା ବି ଜୋରଦାର ଦିଶୁଛେ ଦେଖୁନ୍, ଡବଲ। ଏଇଟା ବି ଦେଖୁନ୍ ଗୁଟେ, ସବୁ ପେପର ବର୍ଡର ଦେଖୁନ୍, ନୂଆ ନୂଆ ଡିଜାଇନ ଆର୍ ବେଷ୍ଟ ଟୁ ବେଷ୍ଟ କ୍ୱାଲିଟିର ସୂତାର ଏକ ନମ୍ବର କ୍ୱାଲିଟିର ଶାଢ଼ୀ ମାନେ ତାକର୍ନୁ ଘିନି ପାରବେ। ଦେଖୁନ୍ ପେପର ବର୍ଡର ଦେଖୁନ୍, ପୁରା ନୂଆ ନୂଆ ଡିଜାଇନ ଦେଖୁନ୍, ପାଟ ବାଇ ଚମକୁଛି ଦେଖୁନ୍ ପେପର ବର୍ଡର ଶାଢ଼ୀ ଏଇଟା। ଏଟା ବି ଦେଖୁନ୍, ହାଫ୍ ହାଫ୍ ରେ ଅଛେ। ଏନୁ ବ୍ଲାଉଜ ନା ଆସେ। ଏଥି ବ୍ଲାଉଜ ନା ଆସେ। ଲେକିନ୍ ଦାମ ପୁରା, ପୁରା ଜେନୁଇନ୍ ଲାଗବା, ପୁରା ଚିପ୍ ପ୍ରାଇସ୍ ରେ ଆପଣ ମାନେ ଘିନି ପାରବେ। ଏଥି ବି ବ୍ଲାଉଜ ପିସ୍ ନା। ଏଥି ବି ବ୍ଲାଉଜ ପିସ୍ ନା ଆସେ। ଏଟା ମାନେ ଯେତକି ଶସ୍ତା ଲାଗବା ଆପଣ ମାନକୁ ବିଶ୍ୱାସ ନା ଲାଗେ, ଏଥି ବି ବ୍ଲାଉଜ ପିସ୍ ନା ଆସେ। ଦେଖୁନ୍। ତାରପରେ ଦେଖମା। ତାପରେ ଯେନ୍ତା ତାରପରେ ଦେଖମା। ଏଟା ଦେଖୁନ୍ ଚଉଡ଼ା ବର୍ଡର ରେ। 10 ଇଞ୍ଚି ବାଲା ଦେଖୁନ୍ ଚଉଡ଼ା ବର୍ଡର ରେ। ବହୁତ କ୍ୱାଲିଟି ବାଲା ଶାଢ଼ୀ। ଆର ତାର ବଡିଟା ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଏଥି ବ୍ଲାଉଜ ର ୱାର୍କ ନାଇନ। ବ୍ଲାଉଜ ର ୱାର୍କ ନାଇନ। ପ୍ଲେନ୍ ଅଛେ। ଏଟା ବି ଦେଖୁନ୍ ବହୁତ ବଢ଼ିଆ ଦିଶୁଛେ କ୍ୱାଲିଟି। କେତେ ସାଇନିଂ ଆସୁଛେ। ଏଟା ହେଲା ତାର ଆଞ୍ଚଲ। ତାର ବଡି ଦେଖୁନ୍ କେତେ ସାଇନିଂ ଆଉଛେ, ଛଅ ଧଡ଼ି ବାଲା। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ, ଏଟା ବି ଛଅ ଧଡ଼ି। ଏଟା ବି ଛଅ ଧଡ଼ି ବାଲା ଶାଢ଼ୀ ଗୁଟେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଶାଢ଼ୀଟା। ଯାହାକେ ଯେନ୍ ଶାଢ଼ୀ ପସନ୍ଦ ଲାଗେ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ଆପଣଙ୍କର ଲାଗି ଆଜି ବାହାର କରାହେବା। ଆପଣମାନେ ଯେନ୍ ଶାଢ଼ୀ ପସନ୍ଦ ଲାଗବା ଅର୍ଡର କରବେ, ପୁରା ଶସ୍ତାରୁ ବି ଶସ୍ତା ଦାମରେ ଆପଣମାନେ ଘିନି ପାରବେ ତାଙ୍କର ଦୁକାନରୁ ହୋଲସେଲ ପ୍ରାଇସରେ ପୁରା। ଲକ୍ଷ୍ମୀ ମେହେର ସମ୍ବଲପୁରୀ ଶାଢ଼ୀ, ଯେନ୍ଟା କି ଆମର ରେମଣ୍ଡାର ଆନ୍, ଆଉ ବହୁତ ଜଣାଶୁନା, ଅନଲାଇନରେ ଟପ୍ ସେଲର। ତାଙ୍କୁ 1.5 ବରଷ, 2 ବରଷ ହେଲାନ ଅନଲାଇନ ବିକୁଛନ୍, ଗୁଟେ ବି ଆଜ୍ ତକ୍ କମ୍ପ୍ଲେନ୍ ନାଇନ ତାଙ୍କର ନାଁରେ। ଆଉ ଏଟା ଗୁଟେ ଟ୍ରଷ୍ଟେଡ୍ ସେଲର, ଆପଣମାନେ ଆଁଖ୍ ମୁଜିକରି ଭରସା କରିକି ଆପଣମାନେ ଆସିକରି ଘିନି ନେଇ ପାରବେ। କେନ୍ସି ପ୍ରକାର ଡ୍ୟାମେଜ ନା ଆସେ କି କେନ୍ସି ଏଟା ରାମା ଗ୍ରୀନ ର ଗୁଟେ ଅଛେ, ଏଟା ଅରେଞ୍ଜ ଆଉ କଫିରେ ଗୁଟେ ଅଛେ। ଦେଖୁନ୍। ଆଉ ଇନୁ ବ୍ଲାଉଜ ର ୱାର୍କ ଅଛେ। ଏଟା ବ୍ଲାଉଜ ର ୱାର୍କ ଅଛେ। ସବୁ ଶାଢ଼ୀ ପୁରା ଗ୍ୟାରେଣ୍ଟି ବାଲା ଶାଢ଼ୀ। ଆଉ ଯେନ୍ ମାନେ କ୍ୱାଲିଟି ବାଲା ଶାଢ଼ୀ ଖୋଜୁଛନ୍, ଏଟା ହିଁ ତାଙ୍କର ଦୁକାନ ହେ, ଯେନ୍ଟା ତାର ମାନେ କ୍ୱାଲିଟି ବାଲା, best quality, best to best quality, ଆଉ ଚିପ୍ ପ୍ରାଇସ୍ ରେ ପୁରା ହୋଲସେଲ ପ୍ରାଇସ୍ ରେ ଆପଣ ଏଟା ଆଞ୍ଚଲ ହେ? ଏଟା ଆଞ୍ଚଲ। ଏଟା ତାର ବ୍ଲାଉଜ ରେ ୱାର୍କ ଦେଖୁନ୍, ଜବରଦସ୍ତ ଅଛେ ଦେଖୁନ୍। ଏଟା ଗୁଟେ ନୂଆ ଡିଜାଇନ ର ଶାଢ଼ୀ। ଏଟା ଗୁଟେ ଦେଖୁନ୍ ନୂଆ ଡିଜାଇନ ର ସୂତା ବର୍ଡର ରେ ଅଛେ। ଜବରଦସ୍ତ ଦିଶୁଛେ। ଯାହାକେ ଯେନ୍ ଶାଢ଼ୀ ପସନ୍ଦ ଲାଗଲା ଦେଖୁନ୍, ଆପଣମାନେ ଘିନି ପାରବେ। ଲକ୍ଷ୍ମୀ ମେହେର, ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ ତାଙ୍କର ଦୁକାନର ନାଁ। ଆଉ ଅଛେ ଏଟା ରେମଣ୍ଡାରେ। ଇ ଶାଢ଼ୀ ଆପଣ ଯେନ୍ଟା ଦେଖୁଛନ୍, ପସନ୍ଦ କରୁଛନ୍, ଅନଲାଇନ ବି ମଗେଇ ପାରବେ। ଯେନ ଥିଲେ ବି ଆପଣଙ୍କର ନିକେ ପଠା ହେବା ଶାଢ଼ୀଟା। ତାରପରେ ଏଟା ଦେଖୁନ୍, ଏଟା ବି ଛଅ ଧଡ଼ିର ବହୁତ ବଢ଼ିଆ କ୍ୱାଲିଟିର ଶାଢ଼ୀ। ତାରପରେ ଦେଖମା। ସପ୍ତା ପ୍ୟାଟର୍ନ। ସପ୍ତା ପ୍ୟାଟର୍ନ ଦେଖୁନ୍, କ୍ୱାଲିଟି ବାଲା, ଗର୍ଜିୟସ୍ ପ୍ରିମିୟମ ଶାଢ଼ୀ ଷ୍ଟାର୍ଟ ହେବା। ପ୍ରିମିୟମ ଶାଢ଼ୀ ଯେନ୍ଟା ଗର୍ଜିୟସ୍ ପ୍ୟାଟର୍ନ, ଯେନ୍ଟା ତାର ମାନେ ବିହାଘରିଆରେ ଯେନ୍ଟା ତାର ମାନେ ଧମାକେଦାରରେ ଚଲସି ଯେନ୍ଟା ଦେଖୁନ୍। ଏଟା ଦେଖୁନ୍, ଏଟା ହେଲା ତାର ଆଞ୍ଚଲ। ଆଉ ତାର ବଡିରେ ଦେଖୁନ୍, କ୍ୱାଲିଟି ଦେଇ ଦେଖୁନ୍, ଡବଲ ସପ୍ତାରେ ଆପଣମାନେ ଘିନି ପାରବେ। ଆଉ ତାର ସବୁ ଶାଢ଼ୀର ପ୍ରାଇସ୍ ଆପଣଙ୍କୁ ନାଇଁ କୁହାବାର, ପ୍ରାଇସ୍ ଆପଣ ଯଦି ପଚରାବାର ଲାଗି ଚାହୁଁଛନ୍, ଉପରେ ଦିଆଥିବା ନମ୍ବରରେ ସ୍କ୍ରିନଶଟ ପଠାଉନ୍, ଆପଣଙ୍କୁ ପୁରା ଚିପ୍ ପ୍ରାଇସ୍ରେ ଆପଣଙ୍କର ସ୍କ୍ରିନଶଟ କଲେ ବି ଚଲବା, ଡାଇରେକ୍ଟ କଲ୍ କଲେ ବି ଚଲବା। ଡାଇରେକ୍ଟ କଲ୍ କଲେ ବି ଆପଣମାନଙ୍କୁ କହି ଦିଆହେବା, ଏନ୍ତା ଏନ୍ତା ଦିଶୁଛେ ଡିଜାଇନ କେତେ ବେଲେ ବି କହି ଦିଆହେବା। ଏଟା ଦେଖୁନ୍। ସ୍କ୍ରିନଶଟ ପଠେଇକରି କଲ୍ କରବେ। ବେଲେ ଆପଣଙ୍କୁ ପୁରା ସାଙ୍ଗେ ସାଙ୍ଗେ ଆପଣଙ୍କୁ ଜାନି ହେବା। ଏଟା ଦେଖୁନ୍। କି ସ୍କ୍ରିନଶଟ, ହ୍ୱାଟ୍ସଆପରେ ସ୍କ୍ରିନଶଟ ପଠାଲେ ବି ତାଙ୍କୁ ମିଲିଯିବା। କାହିଁ କହିଲେ ଆମେ ଟିକେ ଜଲଦି ଜଲଦି ବହୁତ ଭେରାଇଟି ଦେଖାବାର ଅଛେ ତ, ଏଥିର୍ ଲାଗି ବୋଲି ରେଟ୍ ନାଇଁ କହବାର। ରେଟ୍ ନାଇଁ କହବାର। ହଁ, ଆଗକେ ଫେର୍ କହା ହେବା। ଇ ଗୁଟେ ଭିଡିଓ ଖାଲି ଆପଣଙ୍କୁ ରେଟ୍ ଜଣା ନାଇଁ ହୁଏ, ଆପଣଙ୍କର ଆଗକେ ଫେର୍ କୁହା ହେବା। ଆଜକା ଯେତ୍କି ସାରା ଷ୍ଟକ୍ ଦେଖା ହେବା, ପୁରା ଦେଖୁନ୍, ଗୁଦାମ ନୁ ବି ଜିତି ଯିବା ଯେତ୍କି ସାରା ଷ୍ଟକ୍ ଅଛେ ଆଜିକା। ଦେଖୁନ୍, ପୁରା 200-300 ପିସ୍ ରୁ ଆଜିକା ଜହ ଶାଢ଼ୀ ଦେଖା ହେବା। ଏଟା ହେଲା ଆଞ୍ଚଲ। ଆର୍ ବଡି ଦେଖୁନ୍, ସେଥିର୍ ଲାଗି କାଏଁ ବି ଆପଣଙ୍କର ପ୍ରିମିୟମ ଶାଢ଼ୀ ମାନେ। ପ୍ରିମିୟମ ଶାଢ଼ୀ ଆପଣଙ୍କର ଆଇଡିଆ ହେଇଥାଉ, ଇନ୍ତା ଶାଢ଼ୀ, ଇ ସବୁ ଶାଢ଼ୀ ଷ୍ଟକ୍ ଆପଣଙ୍କର ଲାଗି ଆନିଦେଲେନ। ଯେହେତୁ ଆଗକେ ବିହାଘରିଆ ସିଜନ ଆସିଗଲାନ, ବିହାଘରରେ ଆପଣମାନଙ୍କର ଯେନ୍ ଯେନ୍ ଡିଜାଇନ ଦରକାର। ବ୍ଲାଉଜରେ ୱାର୍କ ଅଛି। ଏଇଟା ଦେଖୁନ୍, ଟ୍ରିପଲ ସପ୍ତା। ବ୍ଲାଉଜରେ ୱାର୍କ ଅଛି। ବ୍ଲାଉଜରେ ଦେଖୁନ୍, ଧଡ଼ିରେ, ଧଡ଼ି ଭିତରେ ସପ୍ତା ଥାଇକରି ବ୍ଲାଉଜରେ ୱାର୍କ, ପୁରା ହେଭି ପ୍ରିମିୟମ ଡିଜାଇନ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଏଟା ଦେଖୁନ୍ ବ୍ଲାଉଜରେ ୱାର୍କ, କ୍ୱାଲିଟି ଦିଶୁଛେ। ତାର ବଡିରେ ଦେଖୁନ୍, ପୁରା ଏକ୍ସେଲେଣ୍ଟ ଲାଗୁଛେ। ଦେଖୁନ୍, ବ୍ଲାଉଜରେ ୱାର୍କ ଅଛେ। ଆର୍ ଏଟା ପୁରା ଶସ୍ତାରୁ ଶସ୍ତା ରେଟ୍ ଲାଗ୍ବା। ଫୋନ୍ କରୁନ୍, ପଚରୁନ୍। ଏଠି ବି ବ୍ଲାଉଜ ପିସ୍ରେ ୱାର୍କ। ଏଠି ବି ବ୍ଲାଉଜ ପିସ୍ରେ ୱାର୍କ ଅଛେ। ଏଟା ବି ଡବଲ ସପ୍ତା ଅଛେ। ଏଟା ଦେଖୁନ୍, ଆଞ୍ଚଲ। ଦେଖୁନ୍, ଆପଣଙ୍କର ଆଞ୍ଚଲରେ ବି ସପ୍ତାର କାମ ଯାଇଛେ। ସପ୍ତାର କାମ। ଏଇଟା ରେଗୁଲାର ଆଉଥିସି। ଏଟା ବ୍ଲାଉଜରେ ବି, ବ୍ଲାଉଜରେ ବି ସପ୍ତା କାମ ଯାଇଛେ। ଏଇଟା ଦେଖୁନ୍, ଏତ୍କି ତାର ଡିମାଣ୍ଡ ଯେଟା ସବୁ ହପ୍ତା ଆଏସି ଆର୍ ସବୁ ହପ୍ତା ସେଲ୍ ହେସି। ଦେଖୁନ୍, ପହଲା ଡିମାଣ୍ଡିଂ ଶାଢ଼ୀ ଏଟା, ଆର୍ ଡିଜାଇନର ଦେଖୁନ୍, ଖୁଜବେ ବେଲେ ବି କାହିଁ ନା ପାନ୍, ଏତ୍କି କ୍ୱାଲିଟିର ଶାଢ଼ୀ ଏଟା ଦେଖୁନ୍, ବହୁତ ଶସ୍ତା ଲାଗ୍ବା। ଆପଣମାନେ ସ୍କ୍ରିନଶଟ କରି ଫୋନ୍ କରି ପଚରୁନ୍, ଯାହାକେ ବି ପସନ୍ଦ ଲାଗୁଛେ ଶାଢ଼ୀଟା, ଆପଣ ପୁରା ହୋଲସେଲରୁ ବି ଶସ୍ତା ଦାମରେ ଆପଣମାନେ ଘିନି ପାରବେ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ଦେଖୁନ୍, ଏଟା ବି ଦେଖୁନ୍, ଜବରଦସ୍ତ କ୍ୱାଲିଟିର। ଏଟା ହେଲା ଦେଖୁନ୍ ଆଁଚଲ। ଏଟା ଦେଖୁନ୍ ବ୍ଲାଉଜ ପିସ୍ ୱାର୍କ। ଆର୍ ତାର ବଡିଟା ଦେଖୁନ୍, ଜୋରଦାର ଲାଗୁଛେ ଦେଖୁନ୍। ସପ୍ତା ମାନେ ବି ଦେଖୁନ୍, ପୁରା ନୂଆ ଷ୍ଟାଇଲର ଷ୍ଟାର ବାଲା ସପ୍ତା। ଆର୍ ବ୍ଲାଉଜ ପିସ୍ ୱାର୍କ, କଲର ଦେଖୁନ୍, ପୁରା ଏକ ନମ୍ବର ଲାଗୁଛେ କଲରଟା। ତାଜମହଲ ଡିଜାଇନ। ଏଟା ହେଲା ଦେଖୁନ୍ ଆଁଚଲ। ଏଟା ତାର ବ୍ଲାଉଜ ପିସ୍। ଆର୍ ତାର ବଡିଟା ଦେଖୁନ୍, ଡବଲ ସପ୍ତାରେ ଅଛେ, ତାଜମହଲ ଡିଜାଇନ ଦେଖୁନ୍, ପୁରା ପ୍ରିମିୟମ ଦିଶୁଛେ, ଏକଦମ ବଢ଼ିଆ ଲାଗଲା ଶାଢ଼ୀଟା। ଆପଣମାନେ ଘିନି ପାରବେ ଏକଦମ ବଢ଼ିଆ ପ୍ରାଇସରେ। ତାରପରେ ଦେଖୁନ୍, ଏଟା ବି ଦେଖୁନ୍, ଡବଲ ସପ୍ତାରେ ଅଛେ, ପୁରା କ୍ୱାଲିଟି ବାଲା ଡିଜାଇନ ଦେଖୁନ୍। ଶାଢ଼ୀର ଷ୍ଟକ୍ ଦେଖୁନ୍ କେତେ ଅଛେ ତାକର୍। ଇହାନି ବିହାଘରିଆ ଲାଗି ଯେତ୍କି ଜଲଦି ହେବା ଆପଣମାନେ ଆସୁନ୍ ଯେ ପୁରା ଶସ୍ତା ଶସ୍ତାରେ ଘିନିକି ନେଇ ପାରବେ। ବହୁତ କମ୍ ପ୍ରାଇସରେ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ତାକର୍ ଦୁକାନରେ ମିଲି ଯାସି। ବିହାଘରିଆ ଲାଗି ବେଷ୍ଟ ଦୁକାନ ହେ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନ। ଦେଖୁନ୍, ଏଟା ବି ଦେଖୁନ୍ ଲହରୀ ସପ୍ତାରେ। ଏଟା ହେଲା ଦେଖୁନ୍ ଆଁଚଲ। ଆର୍ ବଡିଟା ଦେଖୁନ୍, ଲହରୀ ସପ୍ତାରେ ଜବରଦସ୍ତ ଦିଶୁଛେ, ଡବଲ ଲହରୀ ସପ୍ତା, ପ୍ରିମିୟମ କ୍ୱାଲିଟିର। ତାରପରେ ଦେଖୁନ୍, ଇତିର୍ ସପ୍ତା ଦେଖୁନ୍ କେନ୍ତା ଫାଇନ୍ କାମ ଅଛେ, ଛଅ ଧଡ଼ିର। ତଲେ ଫେର୍ ସପ୍ତା ଲାଇନଟେ ଯାଇଛେ, ଆଉ ଆଁଚଲ ଦେଖୁନ୍ କେତେ ବଢ଼େଟେ ଅଛେ ଆଁଚଲ। ଏଥି ବି ବ୍ଲାଉଜ ପିସ୍ ଆସିଯିବା। ଆର୍ ବଡିଟା ଦେଖୁନ୍ ଜବରଦସ୍ତ ଦିଶୁଛେ। ଆର୍ ସପ୍ତାର କାମ ବି ଦେଖୁନ୍ କେନ୍ତା ହେଇଛେ ଯେ ବହୁତ ବଢ଼ିଆ ଲାଗଲା ଶାଢ଼ୀଟା। ଆପଣମାନେ ଯେନ୍ମାନେ ବି ଘିନବାର୍ ଲାଗି ଚାହୁଁଛନ୍, ସ୍କ୍ରିନସଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ଟା ପଠେଇକରି ଅର୍ଡ଼ର କରୁନ୍, ଅର୍ଡ଼ର ଆଉ ପ୍ରାଇସ୍ ଜାନୁନ୍। ଆଉ ଯେନ୍ମାନେ ବି ଡାଇରେକ୍ଟ ଘରକେ ଆସବେ, ତାଙ୍କୁ ତ ପୁରା ବେଷ୍ଟ ପ୍ରାଇସ୍ ଲାଗବା। ଆପଣମାନେ ଘରକେ ଆସୁନ୍। ଏଟା ହେଲା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍। ଭିଡିଓରେ ଯେତ୍କି ଦେଖା ଯାଉଛି, ଘରକେ ଆସଲେ ତାର ଟ୍ରିପଲ, ଆଉ ଅଛି। ଟ୍ରିପଲ ଦେଖି ପାରବେ। ଏଟା ଆଉ ବି କଲେକ୍ସନ କେତେ କେତେ ଅଛି। ପୁରା ସବୁଆଡ଼େ ଲାଗିଛେ। ସବୁଆଡ଼େ କଲେକ୍ସନ ମାନେ ଯେନ୍ଟା ହ୍ୟାଙ୍ଗିଂ ହେଇଛେ, ସେଟା ବି ସ୍କ୍ରିନସଟ୍ ମାରଲେ ବି ତାର ବି ଫଟୋ, ତାର ବି ଫଟୋ, ପ୍ରାଇସ୍ ଆପଣଙ୍କୁ ପୁରା ଦିଆହେବା। ପାଟ ଶାଢ଼ୀର ବି ଷ୍ଟକ୍ ଦେଖୁନ୍ କେତେ କେତେ ଅଛେ। ତାରପରେ ବିହାଘରିଆ ଯୁଡ଼ି ଶାଢ଼ୀ ମାନେ ଦେଖୁନ୍, ଯୁଡ଼ା ଯୁଡ଼ା। ଯୁଡ଼ା ଯୁଡ଼ା ତ ଦେଖୁନ୍, ବିହାଘରିଆର ଯୁଡ଼ି ଡବଲ ବର୍ଡରରେ ଆସି। ଏଟା ଦେଖୁନ୍, ଏଟା ଆଁଚଲ। ଆର୍ ତାର ବଡି ଦେଖୁନ୍, ବହୁତ ବଢ଼ିଆ ଅଛେ। ବିହାଘରିଆର ଲାଗି ଏଟା ଦେଖୁନ୍, ଦିଆ ଥୁଆ ଲାଗି ବହୁତ ଯୁଡ଼ା ଯୁଡ଼ା ବହୁତ କମ୍ ଦାମରେ ଆସବା। ଏଟା ସବୁ ଶାଢ଼ୀ 3000, 2500 ଏନ୍ତା ରେଞ୍ଜରେ ଆସିଯିବା। ଆପଣମାନେ ଫୋନ୍ କରୁନ୍ ଆଉ ପଚରୁନ୍, ଯେନ୍ ଶାଢ଼ୀ ବି ଦରକାର। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଏଟା ତାର ବଡିଟା ଦେଖୁନ୍। ତାରପରେ ଦେଖୁନ୍, ସପ୍ତା ବାଲା ଗୋଟେ ଶାଢ଼ୀଟେ ଆଁଚଲ। ଆଉ ବଡିରେ ଦେଖୁନ୍, ତିନ୍ ଲାଇନ୍ ସପ୍ତା ଅଛେ ଏଟା, ଛୋଟ ଛୋଟ ସପ୍ତା। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡିଟା ଦେଖୁନ୍, ପୁରା କ୍ୱାଲିଟି ବାଲା ଶାଢ଼ୀ ମାନେ ଦେଖୁନ୍, ବହୁତ କମ୍ ଦାମରେ, ଏଟା ପୁରା ହୋଲସେଲରୁ ବି କମ୍ ଦାମରେ ଆପଣମାନେ ଘିନି ପାରବେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ତାର ବଡିଟା ଦେଖୁନ୍, ଜବରଦସ୍ତ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଇ ଶାଢ଼ୀ ମାନେ ବହୁତ ଚାଲସି। ଆଉ ବଡି ଦେଖୁନ୍, ଏଟା ବହୁତ ଟ୍ରେଣ୍ଡିଂ ଶାଢ଼ୀ ଆଉ ବହୁତ ଡିମାଣ୍ଡିଂ ଶାଢ଼ୀ ଦେଖୁନ୍। ଯେତ୍କି ବେଲେ ବି ଆସଲେ ପୁରେ ନାଇଁ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ବହୁତ କ୍ୱାଲିଟି ଦିଶୁଛେ ଶାଢ଼ୀଟା, ଏଟା ବି। ତାରପରେ ଦେଖମା, ହାଫ୍ ହାଫ୍ରେ ଅଛେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଦିଶୁଛେ, ହାଫ୍ ହାଫ୍ରେ ଅଛେ ଦେଖୁନ୍ ଶାଢ଼ୀଟା। ଆଉ ସବୁ ଶାଢ଼ୀ ମାନଙ୍କରଟା ପ୍ରାଇସ୍ ଆପଣଙ୍କୁ ଫେର୍ କା କହି ଦିଆହଉଛି, ଯେନ୍ ଶାଢ଼ୀ ଦରକାର ସ୍କ୍ରିନସଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ଟା ପଠେଇକରି ପ୍ରାଇସ୍ ପଚରୁନ୍, ଆଉ ଆପଣଙ୍କୁ ସାଙ୍ଗେ ସାଙ୍ଗେ ରିପ୍ଲାଏ ଦିଆହେବା। ଆପଣ ଯଦି ପସନ୍ଦ କରବେ, ଆପଣ ଆଡ୍ରେସ୍ ଆଉ ପେମେଣ୍ଟ ଦେଲା ବାଦ ଆପଣ ଅନଲାଇନ୍ ଅର୍ଡ଼ର କରବେ, ଆପଣ ଯେନ ଥିଲେ ବି ସ୍ପିଡ୍ ପୋଷ୍ଟ ମାଧ୍ୟମରେ ଆପଣଙ୍କୁ ନେଇ ଶାଢ଼ୀଟା ପଠା ହେବା। ଯେନ ଥିଲେ ବି ଆପଣଙ୍କୁ ନେଇ 2ରୁ 3 ଦିନ ଭିତରେ ଶାଢ଼ୀଟା ଫିର୍ ପହଞ୍ଚିଯିବା। ଆଉ ଘରକେ ଆଉଛନ୍ ବେଲେ ସବସେ ବଢ଼ିଆ ନିଜେ ନିଜେ ଦେଖି ଦେଖି ନିଜେ ନିଜେ ଚଏସ୍ କରିକି ନେଇପାରବେ। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ, କେତେ ସୁନ୍ଦର ଶାଢ଼ୀ ମାନେ, ବହୁତ କମ୍ ପ୍ରାଇସ୍ରେ ଆପଣମାନେ ଘିନବାର୍ ଲାଗି ପାଇବେ ରେମଣ୍ଡା ଗାଁନୁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ଏଟା ଦେଖୁନ୍, ଅରେଞ୍ଜ କଲର୍ର ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଶାଢ଼ୀଟା। ତାରପରେ ଦେଖୁନ୍ ଏଟା ଗୁଟେ, ଏଟା ହେଲା ଦେଖୁନ୍ ଆଁଚଲ। ସବୁର ଆଁଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ଆଁଚଲ, ଆଉ ବହୁତ ବଢ଼ିଆ କଲର୍ କମ୍ବିନେସନରେ ସବୁ ଶାଢ଼ୀ ମାନେ ମିଲୁଛେ, କ୍ୱାଲିଟି ବାଲା ଶାଢ଼ୀ ମାନେ ଦେଖୁନ୍। ତାରପରେ ଏଟା ଗୁଟେ ଦେଖୁନ୍, ଏଟା ହେଲା ତାର ଆଁଚଲ। ଆଉ ତାର ବଡିରେ ଦେଖୁନ୍, ସପ୍ତା ବାଲା ଡିଜାଇନରେ ଅଛେ ଦେଖୁନ୍, ବହୁତ କମ୍ ପ୍ରାଇସ୍ରେ ଆସବା ଏଟା, ଅଣ୍ଡର 3000 ଏନ୍ତା ସବୁ ଶାଢ଼ୀ ମାନେ ଏଟା। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, ନୂଆ ଡିଜାଇନରେ ଅଛେ, ଜବରଦସ୍ତ ଦିଶୁଛେ ଦେଖୁନ୍। ଏଇଟା ବି ଦେଖୁନ୍, ପୁରା ନୂଆ ଡିଜାଇନ, ଲେଟେଷ୍ଟ ଡିଜାଇନ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ବଡି ଦେଖୁନ୍, କ୍ୱାଲିଟି ବାଲା ଦିଶୁଛେ ଦେଖୁନ୍। ସବୁ ସପ୍ଟା ଶାଢ଼ୀ। ସପ୍ଟା ମଡେଲର ଶାଢ଼ୀ ମାନେ ଦେଖୁନ୍ ଏଇଟା। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ବଡିରେ ଦେଖୁନ୍। ଏଇଟା ହାଫ୍ ହାଫ୍। ଏଇଟା ଦେଖୁନ୍, ହାଫ୍ ହାଫ୍‌ରେ ଅଛେ। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆର୍ ବଡିଟା ଦେଖୁନ୍, ଜବରଦସ୍ତ ଲାଗୁଛେ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ବି ବଡି ଦେଖୁନ୍, କେତେ ବଢ଼ିଆ କଲର ଅଛେ ଆର୍ କମ୍ ଦାମରେ ଅଛେ କଲରଟା। ବିହାଘରରେ ହଲ୍ଦିରେ ପିନ୍ଧବା ଲାଗି। କଫି। ଆଉ ଏଇଟା କଫି ଦେଖୁନ୍, ବିହାଘରରେ ତାରପରେ ବହୁତ ଚଲଲା ଶାଢ଼ୀ, ଯେନ୍ଟା ଡିମାଣ୍ଡିଂ ଶାଢ଼ୀ। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆର୍ ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ ଏଇଟା ବି। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆର୍ ବଡି ଦେଖୁନ୍, ଏଇଟା ବି ବହୁତ ବଢ଼ିଆ ବଢ଼ିଆ ଶାଢ଼ୀ, ବହୁତ କମ୍ ଦାମରେ ଦେଖୁନ୍ ଏ ଶାଢ଼ୀ ମାନେ କେତେ ଜବରଦସ୍ତ, କେତେ କ୍ୱାଲିଟି ବାଲା ଶାଢ଼ୀ। ଏଇଟା ଦେଖୁନ୍ ଆଞ୍ଚଲ, ପୁରା ସେ ବଡ଼ ଶାଢ଼ୀ ଲେଖା ଆଞ୍ଚଲ ଅଛେ, ଲେକିନ୍ ଦାମଟା ପୁରା ବହୁତ କମ୍। ଆପଣ ଫୋନ୍ କରିକି ପଚରୁନ୍ କି ହ୍ୱାଟ୍ସଆପ୍‌ରେ ସ୍କ୍ରିନସଟ୍ ପଠେଇକି ପଚରୁନ୍, ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ସାଙ୍ଗେ ସାଙ୍ଗେ ଆପଣଙ୍କୁ କୁହାହେବା। ଆଡ୍ରେସ୍ ପେମେଣ୍ଟ ଦେଲା ବାଦ ଆପଣମାନେ ଏଇଟା ଶାଢ଼ୀଟା ଘିନି ପାରବେ। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆଉ ବଡିଟା ଦେଖୁନ୍। ଆର୍ ଦେଖୁନ୍, ଶାଢ଼ୀର କ୍ୱାଣ୍ଟିଟି ଦେଖୁନ୍, କେତେ ସାରା ଦେଖା ହେଲାନ, ସେଥିର୍ ବୋଲେ ଆମେ ପ୍ରାଇସ୍ ମେନସନ୍ ନାଇଁ କରାହି। ପ୍ରାଇସ୍ ଯଦି ମେନସନ୍ କରିଥିତୁ ବୋଲେ, ସ୍କ୍ରିନସଟ୍ ପଠାବେ ବୋଲେ, ପ୍ରାଇସ୍ ସାଙ୍ଗେ ସାଙ୍ଗେ ଆପଣଙ୍କୁ କୁହାହେବା। ଆଉ ଫଟୋ ବି ମାଗିଲେ ଦିଆ। ବିହାଘରର ଦେଖୁନ୍, ପାଞ୍ଚ ଛଅ ପାର୍ଟି ଥରେ ଦିନ ନେଲେ ବି ଶାଢ଼ୀର ଷ୍ଟକ୍ ସରେ ନାଇଁ। ଦେଖୁନ୍, ଯେତ୍କି ଭେରାଇଟି ଶାଢ଼ୀ, ଯେନ୍ତେ ଯେତେ ଡିଜାଇନ ଅଛେ ଦେଖୁନ୍, ହାଫ୍ ହାଫ୍‌ରେ ଅଛେ। ଏଇଟା ବି ଦେଖୁନ୍, କ୍ୱାଲିଟି ବାଲା ଶାଢ଼ୀ, ବଜେଟ୍‌ର ଶାଢ଼ୀ। ଏଇଟା ଦେଖୁନ୍, ବଜେଟ୍‌ରେ ଏଇଟା ଫିଟ୍ ଆସବା ଆପଣଙ୍କର। ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ଶାଢ଼ୀ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ, ସବୁ ୟୁନିକ୍ ଡିଜାଇନ, କେନ୍ସିଟା କେନ୍ସି ଶାଢ଼ୀରେ ମ୍ୟାଚ୍ ନାଇଁ ହୁଏ। ଆର୍ ଯେତ୍କି ଖଣ୍ଡ ଦେଖାଲା ଦେଖୁନ୍, ଏଇଟା ହେଲା ଆଞ୍ଚଲ, ଆର୍ ବଡି ଦେଖୁନ୍, ଗୁଟେ ବେଣ୍ଡଲ ଥି ଯେତ୍କି ଶାଢ଼ୀ ଦେଖାଲା ନା, ଗୁଟେ ଭିଡିଓ ହେବା। ହେଲେ ଦେଖୁନ୍, ଏନ୍ତା ଏନ୍ତା ଆମେ ଚାର୍ ବେଣ୍ଡଲ ଇହାନି ଦେଖେଇ ସାରଲୁନ ଗୁଟେ ଭିଡିଓରେ। ଆର୍ ଯେନ୍ ମାନେ ବି ଦେଖୁଛନ୍, ଦେଖୁଥାନ୍, ଆଗକେ ଆଗକେ ଆଉ ବି ବଢ଼ିଆ ବଢ଼ିଆ କଲେକ୍ସନ୍ ଆସବା। ଏଇଟା ଆଞ୍ଚଲ, ବଡ଼ ଶାଢ଼ୀ ଲେଖା ଆଞ୍ଚଲ ଅଛେ, ଲେକିନ୍ ଦାମଟା ବହୁତ କମ୍ ଦାମରେ ହେବା। ଏଇଟା ଦେଖୁନ୍ ତାର ବଡିଟା। ଆଗକେ ପାଟ ଶାଢ଼ୀ ବି ଦେଖାବା, ଆପଣ ଖାଲି ୱେଟ୍ କରିଦଉନ୍, କେତେ କ୍ୱାଲିଟି, କେତେ ଜବରଦସ୍ତ ଦିଶୁଛି ଦେଖୁନ୍। ଏଇ ଶାଢ଼ୀ ବି ଆପଣ ବହୁତ ଶସ୍ତାରେ ପାଇଯିବେ। ଆଜକା ଆପଣଙ୍କୁ ପୁରା ଯେନ୍ ଯେନ୍ଟା ତାର୍ ମାନେ ଭିଡିଓରେ କେବେ ନା ଦେଖେ, ହେନ୍ତା ହେନ୍ତା ଶାଢ଼ୀ ମାନେ ଆଜକା ଦେଖାବାର୍ କେ ମିଲୁଛେ। ଏଇଟା ଦେଖୁନ୍, ଏଇଟା ହେଲା ତାର ଆଞ୍ଚଲ। ଆଞ୍ଚଲ ବଢ଼ିଆ। ଆଉ ବଡିରେ ଦେଖୁନ୍, ଜବରଦସ୍ତ ଲାଗୁଛେ। ତାରପରେ ଏଇଟା ଦେଖୁନ୍, ଚାର୍ ଲାଇନ୍ ସପ୍ଟାରେ ଏଇଟା ଭାଇ ଡିଜାଇନରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ, ଆଉ ତାର ବଡିରେ ଦେଖୁନ୍ କ୍ୱାଲିଟି ଦିଶୁଛେ। ତାରପରେ ଦେଖୁନ୍, ଏଇଟା ଗୁଟେ ହେଲା ତାର ଆଞ୍ଚଲ, ଆଉ ବଡିରେ ଦେଖୁନ୍ ହାଫ୍ ହାଫ୍‌ରେ ଅଛେ, ସୁନ୍ଦର ଦିଶୁଛେ ପୁରା। ଆଉ ଏଇଟା ଦେଖୁନ୍ ପ୍ରଜାପତି ଡିଜାଇନରେ ବେଷ୍ଟ କ୍ୱାଲିଟି ହେଲା ତାର ଆଞ୍ଚଲ। ଆଉ ତାର ବଡି ଦେଖୁନ୍ ପ୍ରଜାପତି ଡିଜାଇନରେ ଇ ଶାଢ଼ୀଟା ଦେଖୁନ୍, ଏଇଟା ପୁରା ବଜେଟ୍‌ରେ ଶାଢ଼ୀଟା ପାଇଯିବେ। ଏଇଟା ତ ଦେଖଲା କମ୍ ଦାମିକିଆ ଶାଢ଼ୀ, ଆଉ ଆଗକେ ଦେଖମା ତାର ପାଟ ଶାଢ଼ୀ। ରାମା ଗ୍ରୀନର ଡବଲ ବର୍ଡର। ରାମା ଗ୍ରୀନର ଡବଲ ବର୍ଡର। ଏଇଟା ହେଲା ତାର ଆଞ୍ଚଲ। ଆଉ ତାର ବଡି। ଏଇ ଗୁଟେ ଶାଢ଼ୀର ରେଟ୍‌ଟା କହିଦେଇ ଯେ ଜାନି ପକାବେ କଷ୍ଟମର କେନ୍ତା ତାର ପ୍ରାଇସିଂଟା ରହିସି ବୋଲି। କେନ୍ଟା କି? ଇଥିର୍ ଗୁଟେ କହିଦେଇଥାନ୍ ଯେ ଜାନି, ବାକିଟା କମ୍ପେୟାର କରିବେ ଜାନବେ। 2700 ଟଙ୍କା। ଡବଲ ଧଡ଼ି ମାତ୍ର 2700 ଟଙ୍କାରେ। ଏନ୍ତା ଦାମରେ ଦେଖୁନ୍, ଇ ଗୁଟେ ଶାଢ଼ୀର ଦାମ ଯେହେତୁ କୁହାଯାଇଛି, ଦେଖୁନ୍, ବାକି ଶାଢ଼ୀ ମାନେ ଭାବୁନ୍, ହେନ୍ତା ରେଟ୍ ହିଁ ଲାଗ୍ବା। ଦେଖୁନ୍, ଗୁଟେ ଶାଢ଼ୀର ଖାଲି ମେନସନ୍ କରାହେଲା। ତାରପରେ ଦେଖୁନ୍, ଏଇଟା ଗୋଟେ ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା ବଟରଫ୍ଲାଏ ଡିଜାଇନ ଦେଖୁନ୍ ଏଇଟା। ଏଇଟା ହେଲା ଦେଖୁନ୍ ତାର ଆଞ୍ଚଲ, ଏଇଟା ତାର ବ୍ଲାଉଜ ପିସ୍, ଆର୍ ତାର ବଡି ଦେଖୁନ୍। ଏଇଟା ଫେର୍ ଦେଖୁନ୍ ରାମା ଗ୍ରୀନ କଲର ଆସିଗଲା, ଦେଖୁନ୍ ବହୁତ ପ୍ରିମିୟମ ଦିଶୁଛେ। ଏଇଟା ଦେଖୁନ୍ ସେ ବଡ଼ ଶାଢ଼ୀ ଲେଖେ ଦିଶୁଛେ, ଲେକିନ୍ ଦାମଟା ବହୁତ ଶସ୍ତା ଲାଗବା ଆପଣଙ୍କୁ। ଏଇଟା ବି ବ୍ଲାଉଜ ପିସ୍। ଏଇଟା ବି ବ୍ଲାଉଜ ପିସ୍ ବାଲା ପିଙ୍କ କଲର ଆସିଛେ ପ୍ରଜାପତି ଶାଢ଼ୀ ଦେଖୁନ୍। ଏଇଟା ବି ବହୁତ ବଢ଼ିଆ ଦିଶୁଛେ। ଏଇଟା ହେଲା ତାର ଆଞ୍ଚଲ। ବହୁତ ବଢ଼ିଆ ଦିଶୁଛେ। ଏଇଟା ବି ବ୍ଲାଉଜ ଆସବା। ଏଥି ବି ବ୍ଲାଉଜ ଆସବା। ଦେଖୁନ୍ ପ୍ରଜାପତି ଡିଜାଇନ, ଏଇଟା ଦୁଇ ତିନିଟା ବେଷ୍ଟ ରହିଯାଇଥିଲା ବୋଲେ ଆମେ ଏଇଟା ନା ଦେଖିଦେ। ଏଇଟା ହେଲା ସବୁ ହୋଲସେଲ ପ୍ରାଇସରେ, ହୋଲସେଲ ପ୍ରାଇସରେ ଦିଆହେବା। ରେଟ୍‌ରେ ଆପଣଙ୍କୁ ଦିଆହେବା। ଏଇଟା ହେଲା କଟନ ଶାଢ଼ୀର ସେକ୍ସନ। ତାରପରେ ଦେଖମା ଆମେ ପାଟ। ପାଟ ଶାଢ଼ୀ। ଦେଖମା ପାଟ ଶାଢ଼ୀ। ଦେଖୁନ୍, ବହୁତ କ୍ୱାଲିଟି ବାଲା ଗର୍ଜିୟସ୍ କଲେକ୍ସନ ପାଟ। ଏଇଟା ସେ ପାଟର ପାଟଲି ପାଟ। ପାଟଲି ପାଟ ଏଇଟା ଦେଖୁନ୍। ଏଇଟା ବମକେଇ ବାଲା। ବମକେଇ ବାଲା ପାଟଲି ପାଟ ଦେଖୁନ୍, ଏଇଟା କୁଞ୍ଚରେ ଗୁଟେ ଡିଜାଇନ ଆସବା। ଏଇଟା କୁଞ୍ଚରେ ଆସବା। କୁଞ୍ଚରେ ଆସବା ଦେଖୁନ୍। ଏଇଟା ହେଲା ଦେଖୁନ୍। ଏଇଟା ଆଞ୍ଚଲ। ଆଞ୍ଚଲଟା ଦେଖୁନ୍। ଏଇଟା ପାଟଲି ବମକେଇ ବାଲା ପାଟ। ବମକେଇ ପାଟ କୁହାଯାଏସି ଦେଖୁନ୍, ପାଟଲିର ଏଇଟା। ଦାମ ବି ପୁରା ତାର କଲର ମାନେ ଆସେ। କଲର ମାନେ ବି କେତନି କେତେ କଲର ଅଛେ। ଆର୍ ଦାମ ବି ପୁରା ଏକଦମ ଜେନୁଇନ ଅଛେ। ତାର କଲର ମାନେ ବି ଅଛେ। ଏ କଲର ମାନେ ମିଲିଯିବା। ସବୁ କଲର ମାନେ ମିଲିଯିବା, ଦେଖୁନ୍। ତାପରେ ଆମେ ଦେଖମା ପାଟଲି ପାଟରେ ବାନ୍ଧରେ। ପାଟଲି ପାଟ ବାନ୍ଧରେ ଦେଖୁନ୍। ଆପଣ ଉପରଟା ଦେଖ, ଏଇଟା ନୁହେଁ ସେ। ଏଇଟା ନୁହେଁ ସେ। ଏଇଟା ନୁହେଁ ସେଟା। ଏଇଟା ନର୍ମାଲ ହେ। ଏଇଟା ମିକ୍ସ ପାଟଟେ। ହଁ। ଏଇଟା ହେଲା ତାର ଆଞ୍ଚଲ। ଆର୍ ତାର ବଡି ଦେଖୁନ୍, ଜବରଦସ୍ତ ଦିଶୁଛେ। ଏଇଟା। ଦେଖୁନ୍। ଏଇଟା ଗୁଟେ ଦେଖୁନ୍। ଆପଣ ଉପରକେ ଦେଖିବେ ବେଲେ ପାଟଲି ନୁହେଁ ସେ ବୋଲବେ। ଯେ ଦେଖବେ ପୁରା ସେ ମିକ୍ସ ପାଟରେ, ବଡ଼ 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 ମିକ୍ସ ପାଟଟା ବୋଲବେ, ଲେକିନ୍ ଏଇଟା ପାଟଲି ଡିଜାଇନ ଅଛେ। ବହୁତ କମ ଦାମରେ ଆସବା, ଆପଣ ମାନେ ଭାବି ବି ନାଇଁ ଥିବେ, ହେତକି ଶସ୍ତାରେ ଏଇଟା ମିଲିଯିବା। ଏଇଟା ତାର ଆଞ୍ଚଲ। ଆର୍ ତାର ବଡିଟା ଯାହାକେ ଦରକାର ସ୍କ୍ରିନଶଟ କରି ପଚରୁନ୍, ରେଟ୍ ଶୁନିକରି ପୁରା ଖୁଶ ହେଇଯିବେ। ଇ ଶାଢ଼ୀ ବୋଲି କାଣା, ଯେନ୍ ଶାଢ଼ୀରଟା ବି ଆପଣ ମାନେ, ଏ ତାର ବି କଲର ଅପସନ୍ ମାନେ ଆଭେଲେବଲ୍ ଅଛେ। ଏଟା ମିକ୍ସ ପାଟ ଅଛି। କଟନ ଟିସୁ ସବୁ ଅଛି। ମିକ୍ସ ପାଟ, କଟନ ଟିସୁ, ଇଆଡ଼େ ବି ଦେଖୁନ୍, ହାଫ ଟିସୁ, ଫୁଲ ଟିସୁ, ସବୁ ପ୍ରକାରର ଦେଖୁନ୍। ଆମେ ଗୁଟ ଗୁଟ କରି ସବୁ ଶାଢ଼ୀ ଦେଖମା। ଆମେ ଦେଖୁଛାଁ ଲକ୍ଷ୍ମୀ ମେହେର ନାନୀ ଘର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, ପାଟ ଶାଢ଼ୀ, ଇହାନି ଯେନ୍ଟା ଦେଖୁଛାଁ, ସବୁ ପାଟ ଶାଢ଼ୀ ମାନେ ବଛା ବଛା କଲେକ୍ସନ। ଅରିଜିନାଲରେ କେନ୍ତା କଲେକ୍ସନ? ଏଟା ସେ ଦେଖୁନ୍, 45 କୁଠିର ଶାଢ଼ୀ ଅରିଜିନାଲରେ। ନୂଆ ଡିଜାଇନର। ନୂଆ ଡିଜାଇନର 45 କୁଠି ଦେଖୁନ୍, ଏଟା ଲାଇନିଂରେ। ଏନୁ ବାନ୍ଧ ଅଛେ, ଏନୁ ଟେରାକୋଟା ଅଛେ। ଆର୍ ଶାଢ଼ୀ ଦେଖୁନ୍ କେନ୍ତା ଲାଗୁଛେ। ଏଟା ତାର ଆଞ୍ଚଲ। ଆର୍ ତାର ବଡିଟା ଦେଖୁନ୍, ଗର୍ଜିୟସ୍ ପ୍ୟାଟର୍ନ ଯେନ୍ଟା ନା କେଁ, ହେନ୍ତା ପ୍ୟାଟର୍ନ ଏଟା। ଏଟା ଗୁଟେ ନୂଆ ଡିଜାଇନ ଅଛି। ଏଟା ଗୁଟେ ନୂଆ ଡିଜାଇନ ଆସିଗଲା ଦେଖୁନ୍, ଖାସିୟତ କଲେକ୍ସନ। ବିହାଘରିଆର ପୁରା ପିନ୍ଧିଥିବେ ବେଲେ ପଚରଉଥିବେ, ପୁରା ହେତକି ହାଇଲାଇଟ ହେବା ଶାଢ଼ୀଟା। ଆଞ୍ଚଲଟା ଦେଖୁନ୍, କେତେ ଆଞ୍ଚଲ ପୁରା ଟେରାକୋଟା ରାଉଣ୍ଡିଂ। ପୁରା ରାଉଣ୍ଡିଂରେ ଟେରାକୋଟା ରହିଛେ। ଆର୍ ବଡିଟା ଦେଖୁନ୍, ଜବରଦସ୍ତ ଅଛେ। ତାରପରେ ଦେଖମା ଗୁଟେ ହାଫ ଟିସୁଟେ। ହାଫ ଟିସୁ ଯୁଡ଼େ ଦେଖମା। ହାଫ ଟିସୁ ଯୁଡ଼େ ଦେଖମା, ଫୁଲ ଟିସୁ ଯୁଡ଼େ ଦେଖମା। ଯୁଡ଼େ ଦେଖମା। ଭିଡିଓଟା ଫିର୍ ବି ତ ଅଲରେଡି ବହୁତ ଲମ୍ବା ହେଇଗଲାନ ବୋଲି ଆପଣମାନକୁ ଲିମିଟେଡ ଦେଖା ହଉଛେ। ଯଦି ଘରକେ ଆଇବେ ବେଲେ ଦେଖୁନ୍ କେତେ ସାରା କଲେକ୍ସନ ଆମେ ନାଇଁ ଦେଖି। ଆଉ ଇଆଡ଼େ ବି ଦେଖୁନ୍ ଷ୍ଟକ୍ କେତେଟା ଅଛି, ନାଇଁ ଦେଖି। ଦେଖୁନ୍ ଏଇଟା। ଆଉ ବେଗ ବାଟେ ତ ଭରି ଯେଟା ହେଲା ତାର ଆଞ୍ଚଲ। ହାଫ ଟିସୁରେ ଅଛି। ହାଫ ଟିସୁରେ ଅଛେ। ବାଉନି ନା ପାରନ୍ ହେନ୍ତା ହେନ୍ତା ଶାଢ଼ୀ ତାକର ଦୁକାନେ ମିଲିଯିବା ବହୁତ ଶସ୍ତା ଦାମ। ଦେଖୁନ୍ ହାଫ ଟିସୁ ଶାଢ଼ୀ। ଏଇଟା ଗୋଟେ ଦେଖୁନ୍, ହାଫ ଟିସୁର କଲରଟେ ଦେଖୁନ୍। କଲରଟା ଦେଖୁନ୍, କଲର ଦେଖୁନ୍, ସେ ଧୁରିଆ ନୁହିଁ ପସନ୍ଦ ଲାଗିଯିବା। ଦେଖୁନ୍, ଡବଲ କଲର ଅଛେ। ଆର୍ ତାରପରେ ଧଡ଼ିକମ ବାନ୍ଧ ଯେନ୍ କାଣା ଗୋଟେ କହେସନ୍ ଏଟା ନାଇଁ, ହେନ୍ତା ଅଛେ ବାନ୍ଧ। ହଁ, ଧଡ଼ିକମ ବାନ୍ଧରେ ଅଛେ। ଆଉ ତାର ଏ ଦେଖୁନ୍, ଏ ବାନ୍ଧ ବି ଅଛେ ଧଡ଼ିକମରେ। ଆଉ ବ୍ଲାଉଜରେ ୱାର୍କ ବି ଅଛେ। ପୁରା କ୍ୱାଲିଟି ୱାର୍କ ଅଛେ ଦେଖୁନ୍। ଟେରାକୋଟାର ୱାର୍କ ଅଛେ, ବ୍ଲାଉଜ ପିସ୍‌ର ୱାର୍କ ଅଛେ। ଶଙ୍ଖ ବି ଅଛେ। ଦେଖୁନ୍, ଆଞ୍ଚଲ ଜନା ନାଇଁ ପଡ଼ବା, ଶଙ୍ଖ ଶଙ୍ଖ ଲେଖା ଅଛେ। ଟିସୁଟା ଟିକେ କ୍ୟାପଚର ନାଇଁ ହେଇପାରେ କ୍ୟାମେରାରେ। ଲେକିନ୍ ଜନା ଯାଉଛେ କମ୍ ବେଶୀ କରି। କେତେ ସାଇନିଂ ଅଛେ, କେତେ ପ୍ରିମିୟମ ଦିଶୁଛେ ଦେଖୁନ୍ ଇ ଶାଢ଼ୀଟା। ଫୁଲ ଟିସୁ। ତାରପରେ ଦେଖମା ଫୁଲ ଟିସୁ। ଫୁଲ ଟିସୁ। ବିହାଘର ଲାଗି ବେଷ୍ଟ ଯେନ୍ଟା ତାର ମାନେ ବିହା ପର୍ବ ଲାଗି ବୋଲି କାଣା। ଯଦି ଆପଣ ଥରେ ଘିନିଦେଲେ ଫୁଲ ଟିସୁ ବୋଲେ ଏଟା କିଛି ନାଇଁ ହେଲେ ବି ନିଜେ ବି ପିନ୍ଧବେ, ତାଙ୍କର ବହ ବି ପିନ୍ଧବେ, ଆଉ ତାଙ୍କର ନାତନ ବି ପିନ୍ଧବେ। ହେତ୍କି କ୍ୱାଲିଟିର ଏଟା ଦେଖୁନ୍, ହେତ୍କି ଦିନ ଯାଏସି ଏଟା ଦେଖୁନ୍। କେନ୍ତା ଅଛି ତାର। ଆଞ୍ଚଲ ଦେଖୁନ୍। ଗୁଟେ ଗୁଟେ ତାର ମାନେ ଶାଢ଼ୀ ତିନ୍ ପୁରା ଶଗଡ଼ ଗାଡ଼ି ଲଙ୍ଗଳ ସବୁର ଅଛି। ଏନେ ବି ୱାର୍କ ଅଛି ଦେଖୁନ୍। ତିନ୍ ପିଢ଼ି, ଚାର୍ ପିଢ଼ି ଯାକ ଯାଏସି ଗୁଟେ ଗୁଟେ ଶାଢ଼ୀ ଏଟା ଦେଖୁନ୍। ହେତ୍କି ଦିନ ଲାଗି ଏଟା ଆପଣମାନେ ଘିନି ପାରବେ ଦେଖବେ। ନୂଆ ଡିଜାଇନଟେ ଅଛି। ନୂଆ ଡିଜାଇନଟେ ବି ଅଛି ଦେଖୁନ୍। କେତେ ବଢ଼ିଆ ଲାଗୁଛି ଦେଖୁନ୍, ଫୁଲ ଟିସୁ। ଗୋଟେ କୁମ୍ଭ ଟାଇପର ଅଛି। କୁମ୍ଭ ଟାଇପର ଅଛି। ଆଉ ଆପଣମାନଙ୍କୁ ସମସ୍ତଙ୍କୁ ନିଉତା ରହୁଛେ ଫିରଗା, ଆଉ ଆମର ଗାଁରେ ତ ଭବ୍ୟ ରାମଚଣ୍ଡୀ ମନ୍ଦିର ପ୍ରତିଷ୍ଠା ଚାଲିଛେ। ଆପଣମାନେ ଆସୁଛନ୍ ବେଲେ ବି ଯାତ୍ରା ଦେଖିକରି ବି ଯିବେ, ଆଉ ଆସିକରି ତାଙ୍କର ଘରୁ ଶାଢ଼ୀ ମାନେ ବି ଦେଖିକରି ଯିବେ। ସପିଂ କରି କରି ବି ଯିବେ। ସପିଂ କରି କରି ଯିବେ। ଦେଖୁନ୍, ଆସୁନ୍, ପସନ୍ଦ ଲାଗଲେ ନେବେ, ଏଇଟା ତ ସମସ୍ତେ ଜାଣିଛନ୍, ଏଇଟା ମହୁଲ ବେଟା। ମହୁଲ ବେଟା ଶାଢ଼ୀ। ଏଟା ତାର ଆଞ୍ଚଲ ଦେଖୁନ୍। ପୁରା ଫୁଲ ଟିସୁରେ ଏଇଟା ବ୍ଲାଉଜ। ଫୁଲ ଟିସୁରେ ବ୍ଲାଉଜ ପିସ୍ ୱାର୍କ ଅଛି ଦେଖୁନ୍। ମହୁଲ ବେଟା ଶାଢ଼ୀରେ ଫୁଲ ଟିସୁ, ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ପିସ୍ ୱାର୍କ। ଫାର୍ଷ୍ଟ ଟାଇମ୍ ହେଇଛେ, ପୁରା ଗୋଲ୍ଡ ବାଇ ଚମକୁଛି ଦେଖୁନ୍। କେତେ ବଢ଼ିଆ ଦିଶୁଛି ଦେଖୁନ୍ ଶାଢ଼ୀଟା, ଫୁଲ ଟିସୁ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ, ମହୁଲ ବେଟା ଶାଢ଼ୀ ଉପରେ। ଆଉ ମିକ୍ସ ପାଟ ଯୁଡ଼େ ଦେଖମା। ତାରପରେ ଦେଖମା ମିକ୍ସ ପାଟ ଯୁଡ଼େ ଭଲ୍ ଭଲଟା। ନୂଆ ଡିଜାଇନ। ନୂଆ ଡିଜାଇନ। ଏ ସବୁ ଶାଢ଼ୀ ପୁରା ଶସ୍ତା ଶସ୍ତା ରେଟ୍‌ରେ ଆପଣମାନେ ଘିନବାର୍ ଲାଗି ପାଇବେ ରେମଣ୍ଡା ଗାଁରୁ, ଲକ୍ଷ୍ମୀ ମେହେର ନାନୀ ଘର ଦୁକାନରୁ। ଏଟା ଦେଖୁନ୍, ହାଫ୍ ହାଫ୍‌ରେ ଅଛେ। ଦେଖୁନ୍ କେନ୍ତା ଶାଢ଼ୀଟେ। ଏଟା ହେଲା ତାର ଆଁଚଲ। ମିକ୍ସ ପାଟ। ମିକ୍ସ ପାଟ। ପୁରା ଅରିଜିନାଲ ବାଗି ଲାଗୁଛେ। ଆର୍ ବଡି ଦେଖୁନ୍, ପୁରା ଅରିଜିନାଲ ବାଗି ଲାଗବା, ମିକ୍ସ ପାଟ ଏଟା। ଏଟା ତାର କଲର ମାନେ ଅଛେ। ଏଟା କଲର। ଟିକେ ଖୋଲିଦମା ଖାଲି ପୁରାନା। ଏଟା ଦେଖୁନ୍, କେତେ ବଢ଼ିଆ ପୁରା ଗ୍ଲୋ କରୁଛେ ଦେଖୁନ୍, ମିକ୍ସ ପାଟ। ବିହାଘର ଲାଗି ବି। ବିହାଘରିଆ ଲାଗି ସ୍ପେଶାଲ ବୁନି କରି ଅନା ହେଇଛେ ଆପଣମାନଙ୍କର ଲାଗି। ଆପଣମାନେ ଆସୁନ୍, ଜଲଦି ଜଲଦି ଘିନି କରି ନଉନ୍। କେତେ ସାରା କଲେକ୍ସନ ଦେଖୁନ୍, ଆପଣଙ୍କର ଲାଗି ଦେଖା ହେଲା ସ୍ପେଶାଲି। ଆର୍ ଯେନ୍ ଯେନ୍ ଶାଢ଼ୀ ଆପଣଙ୍କର ଲାଗି ଦେଖବାର୍ ଲାଗି ଚାହୁଁଛନ୍, ଆର୍ ତ ଦେଖୁନ୍ କେତେ ସାରା ଏକ୍ସକ୍ଲୁସିଭ କଲେକ୍ସନ ଦେଖାଲେ। ଆର୍ ଯେନ୍ ଯେନ୍ ଶାଢ଼ୀ ଆପଣମାନଙ୍କର ନେବାର୍ ଲାଗି ଚାହୁଁଛନ୍, ପ୍ରାଇସ୍ ତାକର ଜାନବାର୍ ଲାଗି ଚାହୁଁଛନ୍ ବୋଲେ ପୁରା ଚିପ୍ ପ୍ରାଇସ୍ ଲାଗବା। ଉପରେ ଦିଆହେଇଥିବା ନମ୍ବରରେ ସ୍କ୍ରିନସଟ୍ଟା ପଠେଇକି ପ୍ରାଇସ୍ ପଚରଉନ୍। ଆଉ ଯଦି ବି ସ୍କ୍ରିନସଟ୍ ନାଇଁ ପଠାଉନ୍ ବୋଲେ କଲ୍ କରିକି ପଚରଉନ୍, ଇ ଶାଢ଼ୀଟା ଏତ୍କି କେତେ ଲାଗବା ବୋଲେ ଆପଣମାନଙ୍କୁ କୁହାହେବା। ଆଉ ଯେନ୍ ମାନେ ଘରକେ ଆଉଛନ୍ ତ ସବୁ ଶାଢ଼ୀର ପ୍ରାଇସ୍ କୁହାହେବା, ତାର ସାଙ୍ଗେ ସାଙ୍ଗେ ଆପଣମାନଙ୍କୁ ପୁରା ବେଷ୍ଟ ଟୁ ବେଷ୍ଟ କ୍ୱାଲିଟି ଶାଢ଼ୀ ଆପଣଙ୍କୁ ଆଉ ବି ଭେରାଇଟି ଦେଖା ହେବା। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲ୍ ଯେନ୍ ମାନେ ଯେନ୍ ପହଲା ଥର ସବସ୍କ୍ରାଇବ୍ କରୁନ୍, ଆଉ ଭିଡ଼ିଓ ଯଦି ଆପଣ ଫେସବୁକ୍ରେ ଦେଖୁଛନ୍ ଗୁଟେ ଗୁଟେ ଫଲୋ କରୁନ୍, ଆଉ ଗୁଟେ ଗୁଟେ ସେୟାର କରୁନ୍। ତ ଏ ଭିଡ଼ିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।